ରସୁଣ ଛଡ଼ାବାରଟା ବହୁତ ମୁସ୍କିଲ୍। ଆଉ ଛୋଟ୍ ଛୋଟ୍ କୋଲ୍ ଯଦି ହେଇଛେ ତ ବେଲେ ବହୁତ ପୁରା। ବଡ଼୍ ବଡ଼୍ କୋଲ୍ ତ ସାଙ୍ଗେ ସାଙ୍ଗେ ହେଇଯାଏସି, ଆଉ ଛୋଟ୍ ଛୋଟ୍ଟା ପୁରା ନଖ ଦରଦ୍ ହେଇଯାଏସି। ଜୟ ମା ଦୁର୍ଗା। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ଆଉ ଏଇଟା ଥିଲା ସକାଳ ଟାଇମ୍। ଆଉ ଲେମ୍ବୁ ଆନିଥିଲେ ଗାଁରୁ, ହେଇଗଲାନ 2-3 ଦିନ, ତ ଟିକେ ଶୁଖଲା ବାଗିର୍ ବି ହେଇ ବସଲାନ। ତ ହେଥିର୍ ଲାଗି ମୁଇଁ ଲେମ୍ବୁ ରସ ସବୁ ରଖିଦେମି, ଆଉ କିଛି ଗୁଟେ ବନାମି ବୋଲିକିରି। ଦେଖୁନ୍, ଇନେ ଏଇଟା ସବୁ ଚାଲିଛେ ରେଡ଼ି। ଆଉ ମୁଇଁ ଏଇଟା ବନଉଛେ ଅଦା, ଲେମ୍ବୁ ଆଉ ରସୁଣର ଆଚାର୍। ତ ଯାହା ଯାହା ବି ଦରକାର, ଇନେ ମୁଇଁ ଏଇଟା ସବୁ କାଢ଼ିଛେ। ଆଉ ମିର୍ଚାକେ ପୁରା ଧୁଇକିରି ରଖିଦେଇଥିଲି, ଯେନ୍ତା ପୁରା ଶୁଖା ହେଇଛେ, ପାଣି ନାଇଁନ। ପାଣି ଥିଲେ କୁହିଯିବା, ନାଇଁ ରହେ ମିର୍ଚା। ତ ଏନେ ଦେଖୁନ୍, ମେଥି, ଜିରା, ପାନମୁହୁରି ଆଉ ସୋରଷ। ପାନମୁହୁରି ଆଉ ସୋରଷ ତ ବଡ଼ ଚାମଚରେ ଗୋଟେ ଗୋଟେ ଚାମଚ ନେଇଥିଲି। ବାକି ମେଥି ଆଉ ଜିରା ଗୋଟେ ଚାମଚ, ସାଦା ଚାମଚର ଚାରି ଭାଗର ଭାଗେ ଲେଖା। ଜଷ୍ଟ ଟିକେ ଏଟାକେ ବେଶୀ ଭାଜିଲେ ପିତା କରବା, ତ ଟିକେ ଖାଲି ଭାଜି ଦେଇଥିଲି। ଆଉ ଏନେ ଦେଖୁନ୍, ଅଦାକେ କାଟି ଦେଇଛେ, ରସୁଣର ଛାଲି ତ ଛଡ଼େଇଛେ, ପୁରା ମୋ ନଖ ଚିରି ଯାଇଛେ ବାକି ଛଡ଼ାଲା ବେଲକେ। ଆଉ ମିର୍ଚାକେ ବି କାଟି ଦେଇଛେ, ଆଉ ଲେମ୍ବୁ ରସ ଯେତ୍କି ଦରକାର ଏଟା କାଢ଼ିଛେ। ତ ଟିକେ ଥଣ୍ଡା ହେଇଗଲା, ଆଉ ତାର ଦେଖୁନ୍, ଏଟା ତାକେ ଗ୍ରାଇଣ୍ଡିଙ୍ଗ କରିଦେମା, ତ ପାଉଡର ବନେଇଦେମା। ଇନେ ଆଉ ଗୁଟେ ଜାର୍ରେ କାଟଲା ଅଦାକେ ଦେଇଦେଲି, ଆଉ ଟିକେ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ବେଶୀ ଟାଇମ୍ ନାଇଁ, ଜଷ୍ଟ 2-3 ସେକେଣ୍ଡ ତକ୍ ନ, ନାହେଲେ ପୁରା ବାଟି ହେଇଯିବା। ତାରପରେ ଦେଖୁନ୍, ଏନେ ଦେଇଦେମା ଆମେ ମିର୍ଚା ଆଉ ଲେସୁନ୍। ତ ଏଟାକେ ବି ଏନ୍ତା ଦେଖୁନ୍, ଦରପିସା କରି, ପୁରା ଗ୍ରାଇଣ୍ଡିଙ୍ଗ ନାଇଁ କରୁ, ଟିକେ ଏନ୍ତା ଦରଚପା ଦରଚପା କରିକି ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ମୁଇଁ ଏନେ କଡ଼େଇରେ ନେଇଯାଇଛେଁ ଦୁଇଟା, ମାନେ 2 ଚାମଚ ସୋରଷୋ ତେଲ୍ ବଡ଼ ଚାମଚରେ। ଆଉ ଗୁଟେ ଜାଗାରେ ଏଇଟା କାଢ଼ିଦେଲିନ ଲେସୁନ୍, ଅଦା ଆଉ ମିର୍ଚାକେ। ଦେଖୁନ୍, ପୁରା ଚିକନ୍ ନାଇଁ କରି। ଆଉ ଏଥିରେ ମୁଇଁ ଦେଇଦେଇଛେ ଲୁଣ। ଆଉ ତାରପରେ ଯେନ୍ ଆମେ ପାଉଡର ବନେଇଥିଲା, ସେଟା ଦେଇଦେଲି। ଆଉ ଏଟା ଲେମ୍ବୁ ରସ। ଆଉ ଲେମ୍ବୁ ରସ ଯଦି ନାଇଁନ, ଇ ଜାଗାରେ ଭିନେଗାର ବି ଦେଇପାରବେ। ଭିନେଗାର ଦେଲେ ଟିକେ ବେଶୀ ଦିନ ରହେସି। ବାକି ମୁଇଁ ଯେହେତୁ ବେଶୀ ନାଇଁ କରବା, ତ ହେଥିର୍ ଲାଗି ମୁଇଁ ଲେମ୍ବୁ ଦଉଛେ, ମୋର୍ ପାଖେ ଯେହେତୁ ଅଛେ ବି। ଆଉ ତେଲ ଗରମ ହେଇଗଲା ପରେ ସେଥିରେ ଟିକେ ବାକିର୍ ହଲ୍ଦି ଆଉ କାଶ୍ମୀରୀ ଲାଲ ମିର୍ଚା ପାଉଡର ଦେଇଦେଇଛେ କଲର୍ ଲାଗି। ଆଉ ସେଟାକେ ପକେଇଦେମି ମିର୍ଚା ଉପରେ। ଆଉ ସବୁକେ ଇହାଦେ ଭଲସେ ମିଶେଇଦେମା। ତ ଫ୍ରେଣ୍ଡସ୍, ଏଟାକେ ଯଦି ଖରାରେ ରଖବେ ବଏଲେ ବି ବଢ଼ିଆ, ବାକି ଖରାରେ ଯଦି ରଖବେ ତାର୍ ସ୍ମେଲଟା ଅଲଗା ଆସବା, ଏଥିଲାଗି ମୁଇଁ ଖରାରେ ନାଇଁ ରଖି। ଆଚାର୍ ହଉ କି ଯାହା ବି ହଉ, ଖରାରେ ରଖଲେ ତାର୍ ସ୍ମେଲ ଅଲଗା ଆଏସି, ଟେଷ୍ଟଟା ବି ଅଲଗା ଆଏସି। ବାକି ଏଟାକେ ମୁଇଁ ଦେଖୁନ୍ ନାଇଁ ରଖେଁ, ଯେହେତୁ ବେଶୀ ନାଇଁ କରି। ଆଉ ଏଟା ଯେତେ ବି କରୁନ୍, ଆଉ ଯଦି ବେଶୀ କରବେ ତ ଏନେ ଭିନେଗାର ଦେଇକିରି ରଖବେ ଫ୍ରିଜରେ ଡାଇରେକ୍ଟ ବେଲେ କିଛି ଖରାପ ନାଇଁ ହୁଏ, 6-7 ମାସ ବି ଯାଏସି। ତ ଇହାଦେ ଦେଖୁନ୍, ଏଟା ମୁଇଁ ଜାର୍ରେ, ଏଟାକେ କାଚ ଜାର୍ରେ ରଖିଦଉଛେ ଆଉ ଫ୍ରିଜରେ ଷ୍ଟୋର୍ କରିଦେମି। ଆଉ ଏଟା ସନ୍ଧ୍ୟା ସନ୍ଧ୍ୟା ଟାଇମ୍ ଥିଲା ଫ୍ରେଣ୍ଡସ୍, ଆଉ ଟିକେ ଯାଇଥିଲୁ ମାର୍କେଟ, ଆଉ ସାମାନ ଟିକେ ଆନବାର ଥିଲା ଦିୱାଲୀ ଲାଗି। ତ ରୋଡ ସାଇଡ଼ରେ ଏଇଟା ଥିଲା ଷ୍ଟଲ୍ଟେ। ଆଉ ସେନେ ଦେଖୁନ୍, କେଡ଼େ ସବୁ ସୁନ୍ଦର ଦୀପମାନେ ଆଉ ପଟ୍ ମାନେ ସବୁ ଥିଲା, ମୂର୍ତ୍ତି ମାନେ ସବୁ। ଆଉ ଏନ୍ତାର ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି ପୁରା। ଦେଖବାର୍ ଲାଗି ଯେତ୍କି ଭଲ୍ ଲାଗ୍ସି, ରେଟ୍ଟା ବି ହେତ୍କି ବଢ଼ିଆ ଥିସି ବୋଲୁନ୍ ତ। ଦେଖବାର୍ ଲାଗି ବି ବଢ଼ିଆ ଆର୍ ରେଟ୍ଟା ବି ବଢ଼ିଆ ଥିସି। ଆଉ ଇ ଟାଇମ୍ରେ ତ ହେନ୍ତି ଏକା, ମାନେ ଯେନ୍ ଟାଇମ୍ରେ ଯେନ୍ ସିଜନ୍ରେ ସେ ଜିନିଷ୍ର ଡିମାଣ୍ଡଟା ଅଧିକା ଥିସି, ତ ରେଟ୍ଟା ବି ଟିକେ ଏକା ଅଧିକା ଥିସି। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଏନେ ଏଇଟା ସବୁ ଛୋଟ ଛୋଟ ମୂର୍ତ୍ତି ମାନେ ଏଇଟା। ତ ଯେନ୍ ଯେନ୍ଟା ଦରକାର ଧରିକିରି ଆସ୍ଲୁ ଘରକେ। ଆଉ ଏଇଟା ମୁଇଁ ମଗେଇଥିଲି ବେଡସିଟ୍ଟେ, ତ ନିଜେ ଏଇଟା କେନ୍ତା ଆସ୍ଲା ସେଟା ଦେଖ ବୋଇଲି, ଏଇଟା ଖୁଲୁଛନ୍। ବେଡସିଟ୍ ମାନେ ଆମର୍ ଗଦିର କଭର୍ ବାଗିର୍ ଇଟା ହେଇଯିବା। ବେଡସିଟ୍ ବାଗିର୍ ତ ମୁଇଁ ୟୁଜ୍ ନାଇଁ କରେ। ଆଉ କଭର୍ ବାଗିର୍ ଲେସ୍ ବାଲା ବେଡସିଟ୍ ଏ। ତ ଟିକେ ସାନ୍ ବି ହେଲା, ହେଥିର୍ଲାଗି ଚେଞ୍ଜ ନାଇଁ କରୁଁ, ଲାଗିଥାଉ କଭର୍ ବାଗିର୍ ବୋଲୁଛୁ। ବାକି ତାର୍ କଲର୍ଟା ଦେଖୁନ୍, ବହୁତ ବଢ଼ିଆ ଆସିଛେ, ବହୁତ ବଢ଼ିଆ ଲାଗଲା ପୁରା ମତେ ତାର୍ କଲର୍ଟା ବି। ଟିକେ ପାଖୁ ଦେଖେଇ ଦଉଛେଁ, ଦେଖୁନ୍ କଲର୍ ତାର୍। କପଡ଼ା ବି ବଢ଼ିଆ ଅଛେ, କଲର୍ ବି ଭଲ୍ ଲାଗଲା। ଆଉ ଏନ୍ତା ଫ୍ଲାୱାର ପ୍ରିଣ୍ଟ ଆଉ ଇ ପିସ୍ତା କଲର୍ଟା ବଢ଼ିଆ ଲାଗ୍ସି ମତେ। ତ ଇନେ ଏଇଟା ଦେଖୁନ୍, କାମ୍ ଧନ୍ଦା ଟିକେ ଯାହା ଥିଲା ରନ୍ଧା ଘରର, ଏଇଟା ମୁଇଁ ପଟେଇ ଦଉଛେଁ। ତ ଆଜି ମୁଇଁ ବାହାରର କାମ୍ ଧନ୍ଦା ଟିକେ ଅଛେ, ତ ତରକାରୀ ପତ୍ର ନାଇଁ କରବାର୍, ଆଜି ନିଜେ କର୍ମି ବୋଲୁଥିଲି। କାଲି ରସଲ ସପିଂ ବୋଲ। ଝାଡ଼ୁ। ଅସଲ ସପିଂ ଦିଆଲିର। ଦିଆଲି ତ ନାଇଁ, ଧନତେରସ, ସରି, ସରି, ଧନତେରସ ଅସଲ। ଆମେ ଯେତ୍କିରି ଲୋକ୍ ହେତ୍କିରି ତ ଏକା। ହଁ। ଆମର୍ ଘର୍ ଟିକେ ଚାଲିଛେ ସାଫ ସଫାଇ ଇହାଦେ। ତ ଇଟା ଆଜି ଦେଖୁନ୍ ପନିରର ହରିୟାଲି, ଆଉ ଏଇଟା ଆମର୍ ଦୁହି ଛୁଆର ପସନ୍ଦ ପୁରା। ତ ଆଜି ରାନ୍ଧବାର୍ ଥିଲା ଆଜ୍ଞାଙ୍କର୍, ରାନ୍ଧବାର୍ ଥିଲା ବେଲେ ପଟେଇଥିଲି ଆଜି ନିଜେ ରାନ୍ଧମି ବୋଲିକିରି। ବାକି ରାନ୍ଧବାର୍ ଟାଇମ୍ ହେଲା ବେଲକେ ଭାଗା, କାହିଁ ଗଲେ ବଏଲା ବେଲକେ ଯାଇକିରି ଆନି ଯାଇଛନ୍ ପନିର୍। ଏଇଟା ମୁଇଁ ରାନ୍ଧିଛେଁ ବୋଲିକି ଠକୁଛନ୍। ମଶା ଲାଗୁଛେ ନା। ମାନେ ବାହାରେ ଛାଡ଼ିଦେବୁ ଯା। ଆନି ଯନ ହେତାକେ ଧରି। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ରାତିରେ ଫେର୍ ଇଟା ଯାଇକିରି ଆନଲି। ଆଉ ଇଟା ସ୍ପ୍ରେ କରବାର୍ ଲାଗି ଧାନରେ, କାଣା ଟେନସନ୍ ନାଇଁ ନେବେ। ଆଉ ଇ ଟାଇମ୍ରେ ବି ଧାନରେ ପୋକ ଲାଗୁଛନ୍, ତ ହେଥିଲାଗି ବହୁତ ଟେନସନ୍ ପୁରା, ସ୍ପ୍ରେ କରି କରି ଅଥା। ସକାଲ ପାଏଲା କିନି ଇଟା ଫିର୍ ସବୁ ଯାହା ଆନିଥିଲେ ବିଷ ମେଡ଼ିସିନ୍ ପତର୍ ଧାନ୍ ଲାଗି ସବୁ ଧରିକିରି ବାହାରଲିନ ଗାଁକେ, ମାନେ ଧାନରେ ସ୍ପ୍ରେ ହେବା। ଆଉ ଛୁଟି ହଉ ଯାହା ହଉ, ତ ସେଥିର୍ଲାଗି ଲାଗ୍ବାର୍ ଲାଗି ପଡୁଛେ। କେନ୍ସି ବର୍ଷ ଏନ୍ତା ନାଇଁ ହୁଏ, ଧାନ ବାହାରିକିରି ବର୍ଷ ଲାଗିଯାଇଛେ ପୋକ, ତ ଟେନସନ୍ ତ ଲାଗ୍ବା ଏକା। ଆଉ ଏଟା ନିଜେ ବାହାରଲି ଗାଁକେ। ଆଉ ଆସ୍ଲା ବେଲ୍କେ ଇଟା ଦେବ୍ ବେଟା ଆସିଛନ୍ ଇଟା ଦିଆଲି ଛୁଟିରେ। ଏନେ ଚାଲିଥିଲା କ୍ରିକେଟ୍ ମ୍ୟାଚ୍, ତ ଦୁଇ ଜଣ ବସିକିରି ଇଟା ଚାଲିଛେ ତାକର୍ କ୍ରିକେଟ୍ ଦେଖାଦୁଖି। ଆଉ ଏନେ ବାବୁ ଇଟା ଧରିକିରି ଆଇଛନ୍ ଫଟକା ମାନେ ଦିଆଲି ଲାଗି, ତ ଇଟା ସବୁ ସାଇଡ଼୍ରେ ଇଟା ରଖିଥିଲେ, ତ ସବୁ ମୁଇଁ ଟିକେ ଫେର୍ କାଢ଼ିଛେଁ ଇଟା ଆଉ ଦେଖିଛେଁ, ମାନେ ତାର୍ ସାଙ୍ଗେ ଭିଡ଼ିଓ ବି ଟିକେ ବନେଇଛେଁ। ଆଉ ଫଟକା ଫୁଟକି ତ ଛୁଆମାନଙ୍କର ବହୁତ ସଉକି ଦିଆଲିଟା। ଏନେ ଦେଖୁନ୍ ଇଟା ସବୁ। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ରେ ଏତ୍କି ଏକା। ନେକ୍ସଟ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ଭେଟ୍ ପଡ଼ମି ନେକ୍ସଟ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓ ଦେଖୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆର୍ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ଆର୍ ଯଦି ହେଇପାରୁଛେ ତ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର ବି ଟିକେ କରବେ। ଆଉ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ଦେବାରଟା ଟିକେ ଲେଟ୍ ବି ହଉଛେ ଆର୍ ଟିକେ ସର୍ଟ ବି ହଉଛେ, ହେଥିର୍ଲାଗି ସରି।